ହଏ ଗୋ ମୋର୍ ମାମୁଁ ଗୋ ମୋର। ଏ ପିଲା କଙ୍ଗୁଛେ ଖୁଲି। ଏ ମାମୁଁ ଶୁଣୁଥ ଗୋ, ଶୁଣୁଥ ଗୋ। ଆର୍ ଡାକସନ୍ ମତେ ଗଲାର ମାଲି। ଏ ମା, ତ ପିନ୍ଧମି। କାଁ ବୋଇଲା? ମା, ତ ପିନ୍ଧମି। ପିନ୍ଧବ। ହେନ୍ତା କାଁ, ହେନ୍ତା ବୋଲିକରି ଡାକସନ୍ ସିନା। ଆର୍ ବି କାଣା ବୋଲସନ୍ ଜାନିଛ? କାଣା ଗୋ? ଏ ମାମୁଁ ଶୁଣୁଥ ଗୋ, ଶୁଣୁଥ ଗୋ। ଆର୍ ବି କହେସନ୍ ଗୁଲାପୀ ଗାଲି। ଏ ବା, ତମର ଭିତର ହେନ୍ତା ଲାଲ ଜର ଜର ଦିଶୁଥିବା ଗୋ। ଏ ମାମୁଁ ଗୋ, ଆର୍ କାଣା କହେସନ୍ କହ ତ? ଆର୍ କହେସନ୍ ମତେ ଷ୍ଟେସନ ବାଲି। ଆମର୍ ନୁନି ନାଇଁ କାଁ? ହଁ, ମାମୁଁ ଗୋ, ହେଲେ ଗୁଟେ କଥା, ସେଇ ଆମର୍ ଠେମରାରୁ ଗୁଟେ ଭାଇ ଆସି, ସେ ଆମର୍ ଇୟର ବ୍ୟାଗ ବାଲା କିମ୍ବା ଟୋପି ବାଲା ଆସି କିଛି ଟଙ୍କା କଲାର ସମ୍ମାନ କରି କରି ପ୍ରଦାନ କରିଛନ୍। ତାଙ୍କର ଯୁଗ ଯୁଗରୁ ଉନ୍ନତି ହଉ ବୋଲ ଆନନ୍ଦ କୁମାର। ତାଙ୍କର ଚଳା ପଥରେ ପୁଷ୍ପବୃଷ୍ଟି ହଉ ବୋଲ ଆନନ୍ଦ କୁମାର। ସେଇ ଭାଇଙ୍କର ମନସ୍କାମନା ପୂର୍ଣ୍ଣ ହଉ ବୋଲ ଆନନ୍ଦ କୁମାର। ଆଉ ଉର୍ବାରେ ଯେ ମାମୁଁ ଗୋ, ଆର୍ ଜାନି ଜାନି ନା ପଚାର। ହଏ ଗୋ ମୋର୍ ମାମୁଁ ଗୋ ମୋର। ଜାନି ଜାନି ନା ପଚାର, ହଏ ଗୋ ମୋର୍ ମାମୁଁ ଗୋ ମୋର। ଏ ପିଲା କହୁଛେ କୁନି। ଏ ମାମୁଁ ଶୁଣୁଥ ଗୋ, ଶୁଣୁଥ ଗୋ। ଆଟା ସମସ୍ତେ ଚକଟ ବୋଲି। ଏ ପିଲା ଶୁଣୁଥ ଗୋ, ଶୁଣୁଥ ଗୋ। ଆଟା ସମସ୍ତେ ଗୁଲାପୀ ଗାଲି। ଆର୍ ତମେ ତ ବଡ଼ା ଲୋଭାର, ଆର୍ ହଉଛ ଗୋ ହରବର। ତମେ ତ ବଡ଼ା ଲୋଭାର, ଆର୍ ହଉଛ ଗୋ ହରବର। କହିଲେ ନାଇଁ ଦିଅ ତ ଫାଶୀରେ। ସେ ଆମର ସରୋଜ ଗୋହିର ନୂଆପଡ଼ାର ସେହି ଆଜ୍ଞା ଆସି କଲାର ସମ୍ମାନ କରିଛନ୍। ଭଗବାନ ତାଙ୍କର ମଙ୍ଗଳ କାମନା କରନ୍ତୁ ବୋଲ ଆନନ୍ଦ କୁମାର। ହରି ବୋଲ। ଆର୍ କହିଲେ ନାଇଁ ଦିଅ ତ ଫାଶୀରେ। ସବୁ ଦିନିଆଟାକୁ ମାମୁଁ ହେଟା ଯେ ପିଲାକୁ, ଏ ମାମୁଁ ଶୁଣୁଥ ଗୋ, ଶୁଣୁଥ ଗୋ। ଆଟା ସମସ୍ତେ ଜଗତ ବୋଲି। ଏ ପିଲା ଶୁଣୁଥ ଗୋ, ଶୁଣୁଥ ଗୋ। ଡାକ ମତେ ମଲିନି ଆଲି। ମାମୁଁ ଗୋ, ନାଇଁ ଯୋଗ ପିଲା ପାଖକେ ତମେ ବି ଗନ୍ଧି ମୋର ଇଆଡ଼େ ଆସ। କହି ଦଉଛେ। ମାମୁଁ ଗୋ, ମତେ ତ ହେନ୍ତା ବୋଲିକି ଡାକସନ୍, କିଏ କହେସନ୍ ଗଲାର ମାଲି, କିଏ କହେସନ୍ ଛୋଟ ମାଲି, କିଏ କହେସନ୍ ମୋର ଗୁଲାପୀ ଗାଲି ବୋଲିକି ଡାକସନ୍। ହେଲେ ମୋର୍ ନାଁ କାଣା ଜାନିଛ? କାଣା ଗୋ? କହିଦେମି ଜାନିଛ? ସତେ କେଁ? ଆରେ ନାଁଟା ମୋର୍ ଯଶୋବନ୍ତ ମା ବିଜାର ଘର। ଆର୍ ପଞ୍ଚାୟତ ଆମର୍ ମାମୁଁ ସତେ କଲା ପଥର। ଆର୍ ନାଁଟା ମୋର୍ ଯଶୋବନ୍ତ ମା ବିଜାର ଘର। ନାଇଁ କର ଗୋ ପୁଲା। ପୁଲା। ଏ। ନାଇଁ ହେଲା କଥା ମାନେ କହୁଛ। ଭୁଲାକେ ଡାକଲେ କାଁ କରବି? ଚିନ୍ତା ନାଇଁ କର, ଲାଗିଛେ, ବେଶୀ ଦୁରିଆ ବି ନାଇଁ ନ, ପୁରା ପାଖାପାଖି ଅଛି। ପାଖାପାଖି। ହେଲେ ମାମୁ ଗୋ, ହଁ, ହଁ। ଏ ପିଲା ଶୁଣୁ ତ ଗୋ, ଶୁଣୁ ତ। ଡାକ ମତେ ଚକମଲି। ଶୁଣୁ ତ ଗୋ, ଶୁଣୁ ତ ଗୋ। ଡାକ ମତେ ଗୋଲାପୀ ଗାଲି। ମାମୁଁ ଗୋ, ସେ ଆମର ଗୋଟିଏ ଭାଇ ଆସି କଳାର ସମ୍ମାନ କରିଛନ୍, ତାଙ୍କର ଯୁଗ ଯୁଗର ଉନ୍ନତି ହଉ ବୋଲାନ୍ ଦେଖବା। ହରି ବୋଲ। ତାଙ୍କର ଚଳାପଥରେ ପୁଷ୍ପବୃଷ୍ଟି ହଉ ବୋଲାନ୍ ଦେଖବା। ଆଉର ବାରେ ମାମୁଁ ଗୋ, ଇହାଦେ ଆମର ନା ଖେଲା କାଇଁ ହେଲେନି? ଯ ନା, ଏ ମାମୁଁ ଘରକୁ ଟିକେ ପଚରିକି ଆଇବ ଯ। ମାମୁଁ ଗୋ, ମତେ ଏନ୍ତା ନା କରେ ହେଲା କି ନାଇଁ ଗୋ? ହେଲା ବୋଲଛ? ହଁ। ମତେ ଟିକେ ନାଇଁ ହେଲା ର ଲାଗୁଛେ। ମା, କେଁ କରେ ଛାଡ଼ବ? ଇନଟା। ଇନ ନା ଫିର? ହଁ, ହଁ। ବୋଇଲେ, ଏ ବହୁ, ହେ ପରେ ନି ଚଲେ ଲୋ, ହେ ଗୁଲାପୀ ଗାଲି ସେ ଯଶୋବନ୍ତୀ ନାଇଁ ଚଲେ ପରେ ହେଟା। କେନ୍ଟା ଚଲବା? ଇନେ ଆସିଛ, ଇନ ନା ପରେ କରେ ମାମୁଁ ନାଇଁ। ଇନ ନା। ହଏ। ତାହେଲେ ମାମୁଁ ଗୋ, ମୁଇଁ ତମକୁ ଗୁଟେ ନା ନାଇଁ କହେ। ସତ୍ୟ, ତ୍ରେତୟା, ଦ୍ୱାପର ଏବଂ କଳି ଚାରି ଯୁଗର ଜନ୍ମ ବୁଝେଇକିରି କହିଦଉଛେ। ହଁ ଗୋ ମାମୁଁ, ତମକୁ ଗୁଟ ଗୁଟ କରି ପୃଷ୍ଠା ସହିତ ଫାରି ଫାରି ବୁଝେଇ ଦେବେ ଗୋ ମାମୁଁ। ଏ ମା ଦେ, ଫାରି ଦେ। ଯେ ମାମୁଁ ଗୋ, ଶୁନ ଗୋ ପିଲା, ସତ୍ୟ ଯୁଗରେ ମୁଇଁ କେନ୍ ଅବତାର ହେଇଥିଲି, କେନ୍ ନାଁ ପାଇଥିଲି, ମୋର ମାତା ପିତା କିଏ ଥିଲେ, ତ୍ରେତୟା ଯୁଗରେ କିଏ ହେଇଥିଲେ, ଦ୍ୱାପର ଯୁଗରେ କିଏ ଥିଲେ, ଆଉ କଳି ଯୁଗରେ କିଏ ଥିଲେ, ଏଟା ମାନେ ସବୁ ବୁଝେଇକିରି କହିଦଉଛେ, ମନ ଧ୍ୟାନ ଦେଇକରି ଶୁନ। କହେମି ତ, ଆର୍ ଯୁଗେ ଯୁଗେ ଜନ୍ମ ହେଲି ଆର୍ କୃଷ୍ଣ ସଙ୍ଗେ ବିହରିଲି। ମୁଇଁ ରାଧିକା। ଆଚ୍ଛା। ହେ ମତେ ଡାକସ ରାଧା, ରାଧା ବୋଲି। ଆଚ୍ଛା, ଆଚ୍ଛା, ଆଚ୍ଛା। କହିଦଉଛେ ତାହେଲେ ଶୁନ। ଆହା। ଆର୍ ଯୁଗେ ଯୁଗେ ଜନ୍ମ କଲି କୃଷ୍ଣ ସଙ୍ଗେ ବିହରିଲି। ଆର୍ ଯୁଗେ ଯୁଗେ ଜନ୍ମ କଲି କୃଷ୍ଣ ସଙ୍ଗେ ବିହରିଲି। ମୁଇଁ ରାଧିକା। ଏ ମତେ ଡାକସ ରାଧା, ରାଧା ବୋଲି। ଆଚ୍ଛା। ମୁଇଁ ରାଧିକା। ଏ ମତେ ଡାକସ ରାଧା, ରାଧା ବୋଲି। ମାମୁଁ ଗୋ, ସର୍ବପ୍ରଥମରେ କେନ୍ ଯୁଗ ଆସବା? କେନ୍ ଯୁଗ ବୋଲଛ? ହଁ। ସତ୍ୟ ଯୁଗ ଆସବା। ସତ୍ୟ ଯୁଗ ଆସବା। ହେଲେ ସତ୍ୟ ଯୁଗରେ କେନ୍ତା ହେଇଛେ ଜାନିଛ? କେନ୍ତା ହେଇଛେ? ଆର୍ ସେ ସତ୍ୟ ଯୁଗରେ ଜାଣ, ଆର୍ ମୁଇଁ ତ ଭୃଗୁ ଋଷି କୁଳୁ ଜନ୍ମ। ବରୁଣ ମତେ ପାଳିରେ। ଆଚ୍ଛା। ମାମୁଁ ଗୋ, ଇଟା ହଉଛେ ସତ୍ୟ ଯୁଗର କଥା। ଆଚ୍ଛା, ଆଚ୍ଛା। ଯେତେବେଳେ ଭୃଗୁ ଋଷି କୁଳେ ମୁଇଁ ଜନ୍ମ ହେଲି, ଆହା। ଜାନିଛ କି ନାଇଁ, ସେଇ ବରୁଣ ରାଜାଙ୍କୁ ଦେଇଦେଲେ। ଆଚ୍ଛା, ଆଚ୍ଛା। ବରୁଣ ରାଜା ମତେ ପାଳିତ କଲେ। ଆହା। ଆର୍ କେନ୍ ନାଁ ଦେଇଥିଲେ ସତ୍ୟ ଯୁଗରେ ଜାନିଛ? ଏ ମା, କେନ୍ ନାଁ ଦେଇଥିଲେ? କହେମି ତ। ଓହୋ। ଆର୍ ବରୁଣ ଘରେ ରାଗିରି ନାମ ଦେଲେ ଲକ୍ଷ୍ମୀ ବୋଲି। ଆର୍ ବରୁଣ ଘରେ ରାଗିରି ନାମ ଦେଲେ ଲକ୍ଷ୍ମୀ ବୋଲି। ମୁଇଁ ରାଧିକା, ମୁଇଁ ରାଧିକା। ମତେ ଡାକ ରାଧା, ରାଧା ବୋଲି। ନନି ଲୋ। ସତ୍ୟ ଯୁଗ ଗଲା, ତାରପରେ ଆସବା ତ୍ରେତୟା ଯୁଗ। ଦ୍ୱାପର ଆଇବା କି ତ୍ରେତୟା ଆଇବା? ଦ୍ୱାପର ନାଇଁ, ସେ ତ୍ରେତୟା ଯୁଗ ଆସବା। ସତ୍ୟ ପରେ, ତାପରେ କାଣା ଆସବା? ତମେ ତ ବନେ ପାଠ ପଢିଛ, ହେଥିର୍ ଲାଗି। ନାଇଁ, ସେ ସତ୍ୟ ପରେ ଆସବା ତ୍ରେତୟା ଯୁଗ, ନାଇଁ କି? ଆହା। ତାରପରେ କାଣା ହେଇଛେ ଜାନିଛ? କାଣା ହେଇଛେ? କହେମି ତ। ଆହା। ଆର୍ ତ୍ରେତୟା ଯୁଗର କାହାଣୀ। ଆର୍ ମୁଇଁ ତ ହେଲି ରାବଣ ନନ୍ଦିନୀ ଲୋ ବୋଲି, ମୁଇଁ ତ ହେଲି ରାବଣ ନନ୍ଦିନୀ। ଯେ ର ତ କାଁ ପଲୁଛ ଗୋ ମାମୁଁ? କାଁ ପଲୁଛ କହ ତ? ଡରି କରି ବୋଇଲେ ମୁଇଁ କାଣା ଯେ ତମକୁ କାଁ କରମି, କାଁ ଯେ ତମେ ପଲଉଛ? ଅସୁରେନ୍ କେନ୍ତା କରି ହେଲି ମୁଇଁ? ରାବଣ ନନ୍ଦିନୀ ପରେ। ରାବଣ କନିଆ। ଆଏ? ହେନ୍ତା ନାଇଁ ସେ। ହଁ। କନିଆ ନାଇଁ ସେ, କନ୍ୟା ବୋଲସନ୍ ଝିଅ ମାନକୁ। ଏ ବା, ରାବଣର କନ୍ୟା ବୋଲେ ଝିଅ ବୋଲସନ୍। ହଁ, ବୋଲେ ଝିଅ। ବୋଲେ ତମେ ଗୁଟେ ଅସୁର ଛୁଆଟେ। ଅସୁରେ ନାଇଁ ସେ, ରାବଣଙ୍କର ଝିଅ ଫେର୍ ମୁଇଁ କେନ୍ତା ପ୍ରକାର ହେଇଛେ ଜାନିଛ? ବୁଝେଇ କରି କହି ଦଉଛେଁ, ତମର ମନ ଧ୍ୟାନ ଦେଇକରି ଶୁନ। ହଁ, ହଁ। ତାର ପୂର୍ବରୁ ଗୁଟେ କଥା କହ ମାମୁଁ। ହଁ, ହଁ। କଳାର ସମ୍ମାନ କରି ସେ ଆମର କମିଟି ଆଜ୍ଞା ମାନେ 100 ଟଙ୍କା ପୁରସ୍କୃତ କରିଛନ୍। ଯେତ୍କି ବି ଆମର କମିଟି ଆଜ୍ଞା ମାନେ ଅଛନ୍, ତାଙ୍କର ମନସ୍କାମନା ପୂର୍ଣ୍ଣ ହଉ ବୋଲ ଆନନ୍ଦ କବାର। ହରି ବୋଲ। ତାଙ୍କର ଚଳାପତିରେ ପୁଷ୍ପବୃଷ୍ଟି ହଉ ବୋଲ ଆନନ୍ଦ କବାର। ହରି ବୋଲ। ସେଇ ପ୍ରଭୁ ବୀର ବଜରଙ୍ଗ ବଲି କିମ୍ବା ସେଇ ପ୍ରଭୁ ହନୁମାନ ତାଙ୍କର ମଙ୍ଗଳ କାମନା କରନ୍ତୁ ବୋଲ ଆନନ୍ଦ କବାର। ହରି ବୋଲ। ଆଉର୍ ବାରେ, ତ୍ରେତୟା ଯୁଗରେ କେନ୍ତା ପ୍ରକାର ମୁଇଁ ରାବଣଙ୍କର ଝିଅ ହେଇଛେ ଜାନିଛ? କେନ୍ତା ପ୍ରକାର? ସେଇ ଦଶାନନ ରାବଣ ଯାଉଥିଲେ ପ୍ରାର୍ଥୀ କରି କିମ୍ବା ଦିଗ ଭ୍ରମଣ କରି। ହଏ, ହଏ। କାହାକେ ନାଇଁ ମାନୁଥାଏ, ଅନ୍ୟ ଅତ୍ୟାଚାର କରୁଥିଲେ। ହଁ, ହେନ୍ତା ବି ଅନ୍ୟ ଅତ୍ୟାଚାର କରୁଥିଲେ, ପ୍ରାଣ ବି ନଉଥିଲେ। ହେଲେ ଦିନେ କାଣା ହେଇଛେ ଜାନିଛ? ବ୍ରହ୍ମାଙ୍କର ଅଭିଶାପ ପଡ଼ିଛେ ରାବଣଙ୍କୁ। ବରଦାନ ବି ପାଇଛନ୍, ଆର୍ ଅଭିଶାପ ବି ପଡ଼ିଛେ। କାଁ ବୋଲି ଦେଇଛ? କାଁ ବୋଲି? ବ୍ରହ୍ମା କାଁ ବୋଲି ବରଦାନ ଦେଇଥିଲେ ଜାନିଛ? କାଁ ବୋଲି? ତମେ କେହନି କିହେ ତମକୁ ମାରି ନାଇଁ ପାରନ୍, ଅସ୍ତ୍ର ଶସ୍ତ୍ରରେ କିହେ ମାରି ନାଇଁ ପାରନ୍। ହେଲେ ତମେ କାଁଥିରେ ମରବ, କାହାନେ ମରବ ବୋଇଲେ ଜାନିଛ? କାହାନେ ମରବ ବୋଇଲେ? ନର କିମ୍ବା ବାନର ସହିତ ମରବ ବୋଇଲେ। ଯେ କି ନର ରୂପୀ ଭଗବାନ ଜନ୍ମ ହେବେ, ଆଉ ବାନର ସେନା ଧରିକରି କିମ୍ବା ସେ ବାନର ମାନଙ୍କର ସହଯୋଗୀରେ ତମର ପ୍ରାଣ ଯିବା ବୋଲି କରି, ନାହେଲେ ଆର୍ ଅଲଗା କେହେ ମାରି ନାଇଁ ପାରନ୍ ବୋଇଲେ। ସେଥିର୍ ଲାଗି ସେତୁ ବନ୍ଧ ବାନ୍ଧିକରି ବାନର ସେନା ସହିତ ରାମଚନ୍ଦ୍ର ଯୁଦ୍ଧ କରିଥିଲେ। ନର ଅବତାର ଧରିକରି ଶ୍ରୀରାମଚନ୍ଦ୍ର ଭଗବାନ ରାବଣଙ୍କୁ ମାରିଥିଲେ। ହେଲେ କାଣା ହେଇଛେ ଜାନିଛ ବନି? କହିଦେମି ତ, ମୁଇଁ କେନ୍ତା ପ୍ରକାର ରାବଣଙ୍କର ଝିଅ ହେଇଛେଁ ଯେ। ସେଇ ଦଶାନନ ଯେତେବେଳେ ଯାଉଥିଲେ ପ୍ରାର୍ଥୀ କରି, ବ୍ରହ୍ମା ତ ଅଭିଶାପ ଦେଇଥିଲେ ଯେ ଋଷି ମୁନି ମାନଙ୍କର ରକ୍ତ ବ୍ରହ୍ମରୁ ଗୋଟିଏ ଶିଶୁ କନ୍ୟା ଜନ୍ମ ହେବା, ଆଉ ସେଥିରୁ ତମର ବଂଶ ସର୍ବନାଶ ହେବା। ହେତି ଲାଗି ଋଷି ମୁନି ମାନେ ଯଜ୍ଞ କଲେ, ସେ ଯଜ୍ଞକେ ଭ୍ରଷ୍ଟ କରି ହଁ, ସେଇ ଯଜ୍ଞକେ ଭଗ୍ନ କଲେ। କାଁଥି ଲାଗି ବୋଇଲେ, ଇତାକର୍ନୁ ଯଦି ରକ୍ତ ଆଉ ବ୍ରହ୍ମ ଯଦି ନେମି, ଇମାନେ ତ ବ୍ରହ୍ମ ଆଉ ନାଇଁ ପାନ୍, ବ୍ରହ୍ମ ଶୂନ୍ୟ ହେଇଯିବେ। ଆର୍ କେନୁ ସେ ଶିଶୁ କନ୍ୟାଟା ଜନ୍ମ ହେବା, ଆର୍ ମୃତ୍ୟୁ କେନେ ହେବା ବୋଲିକରି ରାବଣ ଚିନ୍ତା କଲା। ଜାନିଛ କି ନି? ଆର୍ ତାପରେ ତାଙ୍କର୍ନୁ ନେଇ ଯାଇଛେ ସେ ରକ୍ତ ବ୍ରହ୍ମ ଆର୍ ମନ୍ଦୋଦରୀଙ୍କୁ କହିଛେ, ଇଥିରେ ବିଷ ଅଛେ, ଇ ବିଷକେ ନାଇଁ ଛୁଇଁବ ବୋଲିକରି କହିଛେ। ହେଲେ ରାବଣର ଅନ୍ୟାୟ ଅତ୍ୟାଚାର ଯେତେବେଳେ ବଢି ଚାଲିଛେ, ମନ୍ଦୋଦରୀ ଚିନ୍ତା କଲେ, ଇ ବିଷକେ ପିଇମି ଆର୍ ମରମି। ମୋର୍ ସ୍ୱାମୀକେ ଯେତେ ମନା କଲେ ତ ନାଇଁ ମାନଲେ ବଏଲେ, ହଁ। ଯେତେବେଲେ ସେଇ ରକ୍ତ ବ୍ରହ୍ମକେ ବିଷ ଭାବି କରି ପିଇ ଦେଇଛନ୍, ହଁ। ସେମାନେ ଗର୍ଭବତୀ ହେଇଯାଇଛନ୍। କାଁ ବଏଲ? ଗର୍ଭବତୀ ହେଇଯାଇଛନ୍। ଏ ବହୁ, ହଁ। ଏ ରକ୍ତ କିମ୍ବା ବ୍ରହ୍ମ ଯେନ୍ ଘରେ ରଖିଥିଲେ ସେଇ ରାବଣ, ମୋର୍ ବାପା କେନେ ରିସ୍ମି ହେଲେ ମୁଇଁ ଯାଇକରି ହେ ଘରେ ଲୁକୁଥିଲି। ହେ ଠେକିଥି କାଣା ଅଛେ ବଲେ, ଆଲ୍ ମାଲ୍ ଯଦି ମୁଇଁ ରିସ୍ମିର୍ ମାଲ୍ ଯଦି ପିଇ ଦେଇଥିତି ଲୋ ବହୁ, ମୁଇଁ ଗଲା ଗର୍ଭବତୀ ହେଇଥିତି କାଁ ଗା? ଓଏ, ତତେ ତ ଇଆଡ଼କେ ପିଲାଟେ ହେଇଥିତି। 3.5 କେଜି। ତାରପରେ ଯେତେବେଲେ ଗର୍ଭବତୀ ହେଲେ, ଗୋଟିଏ ଶିଶୁ କନ୍ୟା ଜନ୍ମ କଲେ, ହଁ। ଆର୍ ସେ ତାକୁ ଭାବିଲେ ମନ୍ଦୋଦରୀ କାଣା, ହଁ। ଯେ ମୋର୍ ସ୍ୱାମୀ ତ ଘରେ ନାଇଁନ, ମୁଇଁ ଯଦି ଗୋଟିଏ ଶିଶୁ କନ୍ୟା ଜନ୍ମ କଲି, ଲମ୍ପଟି ବଲବେ, ବିଟପି ବଲବେ। ଲୁକେ କେତେ କଥା କହେବେ ବଏଲେ, ଆର୍ ତାଙ୍କୁ ନେଇକରି ମଞ୍ଜୁସାରେ ଭରି ଦେଇକରି ସମୁଦ୍ର କୂଳରେ ଉହୁଲେଇ ଦେଇଛନ୍। ଉହୁଲେଇ ଦେଲେ। ଉହୁଲେଇ ଦେଇଛନ୍, ଯେନ୍ଟା ଯାଇଛେ ମିଥିଲ୍ୟା କୂଳରେ ଲାଗିଛେ। ଭାସି ଭାସି ଗଲା। ଜାନିଛ କି ନି, ଆର୍ ବି କହେସନ୍ ଯେ ସୀତା ଦେବୀଙ୍କୁ ନଙ୍ଗଲ ଗାରେ କେନ୍ତା କରି ଜନକ ରାଜା ପାଇଥିଲେ ବୋଲି। ହେଟା ନଙ୍ଗଲ କଣ୍ଟି ଧରିଥିଲେ ଯେ। ହଁ, ଗୁଟେ କଥା ଶୁନ, ବ୍ରହ୍ମ ବୈବର୍ତ୍ତ ପୁରାଣରେ ବି ପ୍ରମାଣ ଅଛେ। କାଁ ବୋଲି? କାଁ ବୋଲି? ହଏ। ଯେ ରାବଣ ଯେତେବେଲେ ପ୍ରାର୍ଥୀ କରି କରି ଘରକେ ଫିରିଛନ୍, ମନ୍ଦୋଦରୀ କାଣା କରିଛନ୍, ମଞ୍ଜୁସା ତିଆରି କରି କରି ସେଇ ମଞ୍ଜୁସାକେ ପୂଜାସ୍ଥଳୀରେ ରଖି ଦେଇଛନ୍, ସେଇ ଶିଶୁ କନ୍ୟାକେ ଭରି ଦେଇ କରି। ତାପରେ ଆଉ ମୌନ ବ୍ରତ କରିଛନ୍, ମାନେ ମୌନରେ ଅଛନ୍। ତାପରେ ରାବଣଙ୍କୁ ଯେତେବେଲେ ପଚରେଇଛନ୍, ରାବଣଙ୍କୁ ଯେତେବେଲେ ପଚରାଲେ କିମ୍ବା କହିଲେ, ପ୍ରଭୁ, ଏନ୍ତା ଏନ୍ତା କଥା ହେଇଛେ ସ୍ୱାମୀ, ମୁଇଁ ଆର୍ କେନ୍ତା କରମି? ଯେତେବେଲେ ବଏଲେ ରାବଣ କହିଛନ୍, ତମେ ହେନ୍ତା ତମର ମତି ଭ୍ରମ ନାଇଁ ହଉ, ଆର୍ ସେ ଋଷି ମୁନି ମାନଙ୍କର ରକ୍ତ ବ୍ରହ୍ମକେ ତମେ ବିଷ ଭାବି କରି ଯେନ୍ ପିଇ ଦେଇଛ, ସେଥିରୁ ଗୋଟିଏ ଶିଶୁ କନ୍ୟା ଜନ୍ମ ହେଇଛେ ବୋଇଲେ। ତାପରେ ମନ୍ଦୋଦରୀ କିମ୍ବା ରାବଣ ନେଲେ, ଆର୍ ଗୋଟିଏ ଅରଣ୍ୟ ଜଙ୍ଗଲରେ ସେଇ ମାଟିରେ ପୋତି ଦେଇଛନ୍ କିମ୍ବା ତୋପି ଦେଇଛନ୍। ତାରପରେ ଦିନେ ମରୁଡ଼ି ହେଲା। ମରୁଡ଼ି ଯେତେବେଲେ ହେଲା, ଜନକ ରାଜା ଆସଲେ ହଲ୍ ଧରବାର୍ ଲାଗି, ତାଙ୍କର ପ୍ରଜାମାନଙ୍କୁ ପାଳିତ କରବାର୍ ଲାଗି। ଯେତେବେଲେ ଆସିଛନ୍, କେନ୍ତା ହେଇଛି ଜାନିଛ? ଯେତେବେଲେ ଆସିଛନ୍, ନଙ୍ଗଲ ଗାରେ ସୀତା ଦେବୀଙ୍କୁ ସେଇ ମଞ୍ଜୁସା ସହିତ ପାଇଛନ୍। ଏ ବହୁ, ଯେତେବେଲେ ସେ ଜନକ ରାଜା ହଲ୍ ଫାନ୍ଦି ଆଇଥିଲେ, ଖଦିଆ ଖୁଚିଥିଲେ କି ଜଟା କାଟିଥିଲେ? ଏ ଆମର ପେତେନ୍ ଜାନିଛନ୍, ଏଟା ପଚର ନାଇଁ। ନେଗଳା କଥା ମାନେ କହୁଛନ୍, ସେଥିଲାଗି ଲୋ ବନି, ଆର୍ ସମୁଦ୍ରେ ଭସାଇ ଦେଲେ। ଆର୍ ମୁଇଁ ତ ଲାଗିଲି ମିଥିଲିଆ କୂଲେ ଲୋ ବନି, ମୁଇଁ ତ ଲାଗିଲି ମିଥିଲିଆ କୂଲେ। ଆର୍ ଜନକ ଘରେ ରଖିରି ନାମ ଦେଲେ ସୀତା ବୋଲି। ଆର୍ ଜନକ ଘରେ ରଖିରି ନାମ ଦେଲେ ସୀତା ବୋଲି। ମୁଇଁ ରାଧିକା। ହେ ମତେ ଦାସ ରାଧା ରାଧା ବୋଲି। ହେଲେ ମାମୁଁ ଗୋ, ଆର୍ ଗୁଟେ ଗୂଢ଼ ରହସ୍ୟ କଥା ଅଛେ, ବାଉରୀର କଥା ଛାଡ଼, ଇଆଡ଼େ ଶୁନ। ହଁ, ହଁ। କାଣା ଜାନିଛ? ସେଇ ତ୍ରେତୟା ଯୁଗରେ ରାବଣ ଯେନ୍ କାଁ କଲା ଯେ ସୀତା ଦେବୀଙ୍କୁ ଚୁରେଇ କରି ନେଲା, ଯଦି ତାଙ୍କର ଝିଅ ହେଲା, ଯେହେତୁ ନିଜର ପତ୍ନୀଙ୍କର ଗର୍ଭରୁ ଯଦି ଗୋଟିଏ ଶିଶୁ ପୁତ୍ର କିମ୍ବା ଶିଶୁ କନ୍ୟା ଜନ୍ମ ହେଲା, ହଁ, ହଁ। ସେଟା ତ ନିଜର ସନ୍ତାନ ହେଲା। ଆଚ୍ଛା। ତେଣୁ କରି ମୁଇଁ ସେଇ ଋଷିମୁନି ମାନଙ୍କର ରକ୍ତ ବ୍ରହ୍ମରୁ ଜନ୍ମ ହେଲେ ବି, ଆଚ୍ଛା। ମନ୍ଦୋଦରୀ ଯେହେତୁ ଜନ୍ମ କରିଛନ୍ ରାବଣଙ୍କର ପତ୍ନୀ, ହଁ, ହଁ। ତାଙ୍କର ମୁଇଁ ସନ୍ତାନ ହେଲି। ଆଚ୍ଛା। ହେଲେ ରାବଣ କାଁ କଲା ଯେ ଚୁରେଇ କରି ନେଲା ସୀତା। ହେଟା ଲୋଭ ଥିଲା ଯେ, ହେଟା ଲୋଭ ଥିଲା ଯେ ଉଧିଲିଆ ଧରିକି। ତମେ ବନେ ଜାନିଛ, ହେନ୍ତା ନାଇଁ ଥିଲେ ବନି ଯେ ରାମଚନ୍ଦ୍ରଙ୍କର 14 ବର୍ଷ ବନବାସ ଯିବାର କଥା। ଆଚ୍ଛା, ଆଚ୍ଛା। ରାବଣ ଜାନି ପାଇଥିଲେ। ହଁ, ହଁ, ହଁ। ଜାଣିଗଲେ, ସେମାନେ ତ ହଉଛନ୍ ଶ୍ରେଷ୍ଠ ବ୍ରାହ୍ମଣ, ଗୋଟିଏ ପଣ୍ଡିତ, ମୁହୂର୍ତ୍ତ ମୁହୂର୍ତ୍ତରେ ତାଙ୍କର ରୂପ ଧାରଣ କରସନ୍ ସେମାନେ। କେତେ ଟାଇମରେ କେନ୍ ମୁହୂର୍ତ୍ତରେ ଅସୁର ପ୍ରକୃତି, କେନ୍ ଟାଇମରେ ଯୁଦ୍ଧ କ୍ଷେତ୍ରକେ ଯାଏସନ୍, ଆର୍ ଗୁଟେ ଗୁଟେ ମୁହୂର୍ତ୍ତରେ ସେମାନେ ପଣ୍ଡିତ ରୂପ ଧାରଣ କରସନ୍। ଯେତେବେଲେ ଜାଣିଗଲେ ଯେ ମୋର୍ ଝିଅ କାଁ ହେଲା ଯାଇକରି 14 ବର୍ଷ ବନବାସ ବୁଲବା, ବନରେ କାଁ ହେଲା ଏ ଦିନ କଟାବା ବୋଇଲେ, ଆର୍ ସୀତା ଦେବୀଙ୍କୁ ଧରି ଆଇଥିଲେ। ହେନ୍ତା କଥା। ହେଲେ ଯେତେବେଲେ ଧରି ବି ଆସଲେ। ଆନଲେ ତ ଆନଲେ, କାଁ ହେଲା ସେ ଅଶୋକ ବାଟିକା ଥି ନେଲେ ରଖଲେ? କାଁ ହେଲା ଯେ ରଖଲେ, ଘରକେ ନାଇଁ ନେଲେ, ଏତେ ତାଙ୍କର କୋଠା ବଙ୍ଗଳା ଥାଇ କରି ବୋଲୁଛ, ଘର ଦୁଆର ଥାଇ କରି। ହଏ। ସୀତା ଦେବୀଙ୍କର ବନ୍ଧ୍ୟା ଦୋଷ ଥିଲା। ଓ, ଛୁଆ ପିଲା ନାଇଁ ହଉଥିଲା। ହଁ। ଏ ବହୁ, ମତେ ଗଲା ହେନ୍ କେ ନିଅ, ମତେ ବି ହେବା। ତମେ କେଭେ ବିହା ହେଲନ ଯେ? ହେଲେ କାନ ବୋଲଛେ। ଯେତେବେଲେ ବନ୍ଧ୍ୟା ଦୋଷ ଥିଲା, ସେଇ ଅଶୋକ ବାଟିକାରେ ଯେତେବେଲେ ରଖିଲେ, ତାର ବନ୍ଧ୍ୟା ଦୋଷ କମି ଯିବାର ଲାଗି ରଖିଥିଲେ ସେଇ ଜାଗାରେ। ଆଚ୍ଛା, ଆଚ୍ଛା। ହେଲେ ତ୍ରେତୟା ଯୁଗ ସରିଗଲା, ସତ୍ୟ ତ୍ରେତୟା ଗଲା, ତାପରେ ଆସବା ଦ୍ୱାପର ଯୁଗ। ଆଚ୍ଛା, ଆଚ୍ଛା। ଦ୍ୱାପର ଯୁଗରେ କେନ୍ତା ହେଇଛେ ଜାନିଛ? ଏ ମା, କେନ୍ତା? ଦ୍ୱାପର ଯୁଗରେ ଆମେ 12ଟା ଭଉଣୀ ଜନ୍ମ ହେଇଥିନୁ। 12ଟା? ହଁ। ବୋଲେ ଗୁଟେ ଡର୍ଜନ। ହଁ, 12ଟା ଯେତେବେଲେ ଜନ୍ମ ହେଇଥିଲୁ। ଧନ୍ୟବାଦ ଦେଲେ ତମର ମା ବୁଆକେ। ତଥାସ୍ତୁ, ତମେ ବି ଭଲ କରି ରହ। କୁଟି କୁଟି ଜୁହାର କରୁଛେ। ହଁ, ତାରପରେ 12ଟା ବୁହେନ ଯେତେବେଲେ ଜନ୍ମ କଲୁ, 11ଟାକ ତ ବିହା ହେଇକରି ସେମାନେ ପଲେଇ ଗଲେ 11ଟା କର୍ଣ୍ଣାଟକ ଦେଶକେ। ହଁ। ହେଲେ ମୁଇଁ କେନେ ରହିଲି, ମୋର ମାତା ପିତା କିଏ ଥିଲେ, ହଁ। ଆର୍ ମତେ ଅସୁନ୍ଦରୀ ବୋଲି କରି ସେଇ ମଞ୍ଜୁସାରେ ଭରି କରି ଉଲେଇ ଦେଇଥିଲେ। କେନ୍ତା ପ୍ରକାର କହି ଦଉଛେ ଶୁନ। ଆଖିରେ ଚିପ୍ରା ଠେଲେ ହେଲେ, ହଁ। ନାକେ ସିଙ୍ଗନ ଭେଲେ। ନାଇଁ କହନ। କେର ଛିଡିଥିଲା ହାତେ, ହଁ। ଝାଡା ନାଇଁ ଯାଉଥିଲା। ହଁ, ମା କର ବିଲେଇ। ପେଟ ଫୁଲେଇ ଦେଇଥିଲା। ହେନ୍ତା ନାଇଁ, ସେ କହି ଦଉଛେ ଶୁନ। ଆର୍ ଦ୍ୱାପରେ ସୁପଙ୍କ ପିତା ଆର୍ ମୁଇଁ ତ ସୁପ୍ରଭା ଗର୍ଭୁ ସମ୍ଭୂତା ଗୋ ପିଲା, ମୁଇଁ ତ ସୁପ୍ରଭା ଗର୍ଭୁ ସମ୍ଭୂତା। ଆର୍ ଯମୁନାରେ ତେଲେ ମେଲି, ଆର୍ ମୁଇଁ ସେ ପଦ୍ମ ବନରେ ଲାଗିଲି ଗୋ ମାମୁଁ, ମୁଇଁ ତ ପଦ୍ମ ବନରେ ଲାଗିଲି। ଆର୍ ବୃଷଭାନୁ ନେଲେ ଧରି ନାମ ତେରେ ରାଧା ବୋଲି। ଆର୍ ବୃଷଭାନୁ ନେଲେ ଧରି ନାମ ତେରେ ରାଧା ବୋଲି। ରାଧିକା। ହେ ମତେ ଡାକସ ରାଧା, ହେ ମତେ ଡାକସ ରାଧା, ହେ ମତେ ଡାକସ ରାଧା, ରାଧା ବୋଲି। ସତ୍ୟ ଯୁଗ ଗଲା, ତ୍ରେତୟା ଯୁଗ ଗଲା, ହଁ। ଦ୍ୱାପର ଯୁଗରେ ମୋର ସୁପକ ଏବଂ ସୁପ୍ରଭା ହେଇଥିଲେ ମୋର ମାତା ପିତା। ତାରପରେ ଅସୁନ୍ଦରୀ ବୋଲି କରି ମତେ ସେଇ ଯମୁନା ନଦୀରେ ଯେତେବେଲେ ଉହ୍ଲେଇ ଦେଇଛନ୍, ଭାସି ଭାସି ଗଲି, ପଦ୍ମ ବନରେ ଲାଗଲି। ସେଇ ଜାଗାରେ କେନ୍ତା ହେଇଛେ ଜାନିଛ? ସେଇ ଜାଗାରେ ତାପରେ ବୃଷଭାନୁଙ୍କର ଘରେ ରହିଲି, ଆର୍ ମୁଇଁ ରାଧା ବୋଲି ନାଁ ପାଇଲି। ତାରପରେ ଆସବା କଳି ଯୁଗ, ନାଇଁ କାଁ? ଆର୍ ଭୀମ ଭୋଇ କଳି ଯୁଗେ ମୋର ତ ଜନ୍ମ ଜଟେ ସିଂହାନଗରେ ଗୋ ପିଲା, ମୋର ତ ଜନ୍ମ ଜଟେ ସିଂହାନଗରେ। ଆର୍ ଜନ୍ମ କେବେ ଆଉ ଥରେ ଆର୍ ମୁଇଁ ସେ ନେପାଳ ମଠ ମଧ୍ୟରେ ଗୋ ମାମୁଁ, ମୁଇଁ ସେ ନେପାଳ ମଠ ମଧ୍ୟରେ ମାମୁଁ ଗୋ। କଳି ଯୁଗର ପାପ ଭାର ତ ବଢ଼ି ଚାଲିଛେ, ହେଲେ ଅଶେଷ ଅଶେଷ ହିସାବରେ ଯେତେବେଲେ ବେଶୀ ଆହୁରି ବଢ଼ି ଚଲବା, ହଁ, ହଁ। କଳି ଯୁଗର ପାପ ଭାରା, ହଁ। ଖଣ୍ଡା ଖର୍ପର ଧାରଣ କରି କରି 12 ହାତର ଖଣ୍ଡା ବୁଲବା। ସେ କୁଇରା ଟିକାରେ କି ବାହାରଲାନ, 8 ଦିନା ସେଇ ଖଣ୍ଡା। ସବୁ ଯିବ। ବାହାରଲାନ ସେଇ ଖଣ୍ଡା। ଖାଲି ମୁଇଁ ବଞ୍ଚିଥିମି, ଆର୍ କିହେ ନାଇଁ ବଞ୍ଚି। ହଁ, ତମେ ପାପୀ ନୁହେଁ ସେ କିନି, ଟିକେ ପାପ ନାଇଁ କରି। ହେଥିଲାଗି ବଞ୍ଚବ। ହଏ, ହଏ, ବହୁତ ପୁଣ୍ୟ କାମ କରିଛନ୍ ହେଥିଲାଗି। ହେଲେ ମାମୁଁ ଗୋ, 12 ହାତର ଖଣ୍ଡା ବୁଲି କରି ଯେତେବେଲେ ପାପ ଭାରେ ଆହୁରି ବଢ଼ି ଚାଲବା, କଳି ଯୁଗ ଧ୍ୱଂସ ହେବା, ସମସ୍ତଙ୍କୁ, ପାପୀମାନଙ୍କୁ, ଯେତିକି ବି ପାପ କରିଛ ସମସ୍ତେ ମାନେ ସେଇ ପାପକୁ ଧ୍ୱଂସ କରି କରି ତାରପରେ ଯାଇକରି ସତ୍ୟ ଯୁଗ ଆରମ୍ଭ ହେବା, ଜାନିଛ କି ନି? ହେଲେ ସେଇ ଟାଇମରେ କେନ୍ତା ହେବା ଜାନିଛ? କହିଛନ୍ ଯେ ମାମୁଁ ଗୋ, ଆର୍ ଧ୍ୱଂସ ମୁଁ କରିବି କଳି ଲେଖେ ବିପିନ କାଲି ବାଲି। ଆର୍ ଧ୍ୱଂସ ମୁଁ କରିବି କଳି ଲେଖେ ବିପିନ କାଲି ବାଲି। ମୁଇଁ ରାଧିକା, ମୁଇଁ ରାଧିକା। ଏ ମତେ ଡାକସ ରାଧା, ରାଧା ବଜିଏ। ଆସିକରି ଲକ୍ଷ୍ମୀକାନ୍ତ ଧରୁଆ ସେହି ଆଜ୍ଞା। ଆଚ୍ଛା, ଆଚ୍ଛା। ଆସିକରି କଳାର ସମ୍ମାନ କରିଛନ୍, ତାଙ୍କର ଯୁଗ ଯୁଗରେ ଉନ୍ନତି ହଉ ବୋଲ ଆନନ୍ଦ କୁମାର। ହରି ବୋଲ। ତାଙ୍କର ଚଳାପଥରେ ପୁଷ୍ପବୃଷ୍ଟି ହଉ ବୋଲ ଆନନ୍ଦ କୁମାର। ହରି ବୋଲ। ଆଉ ଗୋଟିଏ ଆସିଛନ୍, ତାଙ୍କର ସର୍ବକାମନା ସିଦ୍ଧି ହଉ ବୋଲ ଆନନ୍ଦ କୁମାର। ତାଙ୍କର ଆଶୀର୍ବାଦ ଆମର ମୁଣ୍ଡ ଉପରେ ସଦା ସର୍ବଦା ରହିଥାଉ ବୋଲ ଆନନ୍ଦ କୁମାର। ହରି ବୋଲ। ଆଉରି ବାରେ। ଏ, ଢିଲା ହଉଛେ ପରେ, କଡ଼ା କର। ନନୀ ଲୋ, ଗୁଟେ କଥା ଲୋ ବନି, ଇହାଦେ ଯଦି ଆମର ନା ହେଲା ବଏଲେ, ମାମୁଁ ଘରକୁ କହ ଯେ ଆମକୁ କା ନେଇ ଛାଡ଼ବେ ଲୋ। ସତେ କେଁ? ନା ଗୋ ମାମୁଁ କା। ତୁଇ ଡାଇଲଗ ଟିକେ ମାର, ମୁଇଁ ମନା କରୁଥିଲି, ମା ବହନୀ ମାନେ ବସିଛନ୍ ବୋଲିକିରି। ତୁଇ ଡାଇଲଗ ଟିକେ ମାରି ବସ, ମନା କଲେ ନ ଆଜ୍ଞା ମାନେ, ନହେଲେ ଢିଲା ହଉଛେ ବୋଲି। ମତେ ମନା କଲେ ଯେ ସେ ଆଜ୍ଞା ହାଦେ ବଇଛନ୍। ହେଲେ ମାମୁଁ ଗୋ, ନେଇ ଛାଡ଼ନ ଗୋ ପିଲା। କାଁ ହେଲା ତମକୁ କହୁଛେ ଜାନିଛ? କାଁ ହେଲା ଯେ? ଆରେ ହେଇଛେ ଅନ୍ଧାର, ଲାଗୁଛେ ଡର। ଆରେ ଗଲା ବେଲେ ମତେ ଆର୍ କେ ପାଗୁଛୁ। ଏ ମାମୁଁ ଗୋ ମୋର। ଆର୍ କେନ୍ତା କରି ଆମେ ଏକେଲା ଯିମୁ, ଏ ମୋର ମାମୁଁ ଗୋ। ଆଚ୍ଛା। ଆରେ ନେଇ ଛାଡ଼ ଗୋ ଖୁଣେ ଦୂର। ଆର୍ ଘେଗିଛେ ଅନ୍ଧାର, ଲାଗୁଛେ ଡର। ଆର୍ ଗଲା ବେଲେ ମତେ ଘେବାକୁ ଚୁର। ଘେଗିଛେ ଅନ୍ଧାର, ଲାଗୁଛେ ଡର। ଗଲା ବେଲେ ମତେ ଘେବାକୁ ଚୁର। ଏ ମାମୁଁ ଗୋ ମୋର। ଏ ବହୁ। ଗୋ, ଆର୍ କେନ୍ତା କରି ଆମେ ଏକେଲା ଯିମୁ, ନେଇ ଛାଡ଼ ଗୋ ଖୁଣେ ଦୂର। ଆର୍ କେନ୍ତା କରି ଆମେ ଏକେଲା ଯିମୁ, ନେଇ ଛାଡ଼ ଗୋ ଖୁଣେ ଦୂର। ତୋର୍ ପାହା ତଲେ ମୁଡ଼ିଆ ମାରୁଛେ, ତୋର୍ ପାହା ତଲେ ମୁଡ଼ିଆ ମାରୁଛେ, ଏ ମୁଇଁ କରୁଛେ ଲକ୍ଷେ ଜୁହାର। ଆର୍ କେନ୍ତା କରି ଆମେ ଏକେଲା ଯିମୁ, ନେଇ ଛାଡ଼ ଗୋ ଖୁଣେ ଦୂର। ଆର୍ କେନ୍ତା କରି ଆମେ ଏକେଲା ଯିମୁ, ନେଇ ଛାଡ଼ ଗୋ ଖୁଣେ ଦୂର। ମୋର୍ ପିଲା ଗୋ, କେନ୍ତା କରି ଆମେ ଏକେଲା ଯିମୁ, ନେଇ ଛାଡ଼ ଗୋ ଖୁଣେ ଦୂର। ଗୁଟେ କଥା ଗୋ ପିଲା, କାଣା ଜାନିଛ? ଆର୍ 16 ଯାଇ କରି 17 ଗେଲାନ, କେନ୍ତା ତୁଇ ନାଇଁ ଜାନୁ। କଥା କାଣା ଜାନିଛ? କାଁ ହେଇଛେ? କହେମି ତ? ହଁ। ଫୁଲ ଫୁଟିଥିଲା ଭମର ମାନେ, ବେଗୁତି ତନ ଚାବୁଡ଼ା। ସକାଲ ପାଖୁରୁ ମିନେ ମେ ମୋକୁ କିନା କିନା ମୋର୍ ସାହା। ଆର୍ ଫୁଲ ଫୁଟିଥିଲା ଭମର ମାନେ, ବେଗୁତି ତନ ଚାବୁଡ଼ା। ସକାଲ ପାଖୁରୁ ମିନେ ମେ ମୋକୁ କିନା କିନା ମୋର୍ ସାହା। ଇ ଅନ୍ଧାର ରାତି ଦୁରୁକେ ମୋର୍ ଛାତି, ଇ ଅନ୍ଧାର ରାତି ମା ଦୁରୁକେ ମୋର୍ ଛାତି, ଏ ମତେ ଲାଗୁଛେ ଗୋ ଡର ଡର। ଆର୍ କେନ୍ତା କରି ଆମେ ଏକେଲା ଯିମୁ, ନାଇଁ ଛାଡ଼ ଗୋ କୋଡ଼େ। ଆର୍ କେନ୍ତା କରି ଆମେ ଏକେଲା ଯିମୁ, ନାଇଁ ଛାଡ଼ ଗୋ କୋଡ଼େ ଦୂର। ମୋର୍ ପିଲା ଗୋ, କେନ୍ତା କରି ଆମେ ଏକେଲା ଯିମୁ, ନାଇଁ ଛାଡ଼ ଗୋ କୋଡ଼େ ଦୂର। ନନି ଲୋ, ସେ ଆମର ରମେଶ ଏବଂ ଶ୍ୟାମ, କିମ୍ବା ସେ ଆମର ଅମିତ ଭାଇ, ଆଉ ସେ ଆମର ଶରତ ଗୈର ନୂଆପଡ଼ାର ସେଇ ଆଜ୍ଞା ମାନେ, କିମ୍ବା ସେଇ ଭାଇ ମାନେ, କିମ୍ବା ସେ ଆମର ବଡ଼ ଭାଇ ମାନେ ଆସିକି ଚରଙ୍ଗା ପ୍ରଦାନ କରିଛନ୍, ତାଙ୍କର ଯୁଗ ଯୁଗର ଉନ୍ନତି ହଉ ବୋଲେ ଆନନ୍ଦ କବାର। ସେଇ ମା ଜଗତ ଜନନୀ ମହିଷାମର୍ଦିନୀ ତାଙ୍କୁ ଘଣ୍ଟ ଘୋଡ଼େଇ ରଖିଥାନ୍ ବୋଲେ ଆନନ୍ଦ କବାର। ଆଉରି ବାରେ ନନି ଲୋ, ଇହାଦେ ଦେଖିଲା ବୋଲେ ମାମୁଁ ଘରକୁ କହନ୍ ଯେ ନେଇ ଛାଡ଼ବେ ଲୋ ବନି। ଦେଖେ, ମାମୁଁ ଗୋ, ଜାଲା ହେଲାନ ଗୋ ପିଲା।